ହ୍ୟାଲୋ ଗାଇସ୍, ନମସ୍କାର। ଆର୍ କେନ୍ତା ଅଛ? ମୁଇଁ ଭଲ୍ ଅଛେଁ, ଆପଣମାନେ ଭଲ୍ ଥିବେ ବୋଲି ମୋର୍ ଆଶା ବିଶ୍ୱାସ। ଆଉ ଆଜି ଫେର୍ ଥରେ ଗୁଟେ ନ୍ୟୁ ବ୍ଲଗ୍। ଆର୍ ମୁଇଁ ଇଟା ଖେତ୍ନ ଅଛେଁ, ଆର୍ ଏବେ ଆମର୍ ଧାନ୍ କାଟ୍ବାଟା ସରଲା। ଆର୍ ଭରା ଭଇଛୁଁ, ଭରାକେ ଗଦେଇ ଦେଇଛେଁ, ଦେଖାବି ଆପଣମାନକେ। ସକାଲୁ ଭରା ବାନ୍ଧଲୁ ଆରୁ। ତ ଇଟା ବର୍ତ୍ତମାନ ଆମେ ଖେତ୍ନେ ଅଛୁଁ। ଆର୍ ଇନେ ଦାଦା ଗୁଟକର୍ ବାଇକ୍ ଅଛେ। ଆର୍ ଇନେ ମୋର୍ ସାଇକେଲ୍ ଅଛେ, ଇଟା ଦେଖି ପାରୁଛନ୍। ତ ଭିଡ଼ିଓରେ ବନିଥିଅନ୍, ଆଗକେ ଦେଖମା ଗାଡ଼ି। ତ ଗାଇସ୍ ଦେଖ, ଧାନ୍ ଇଆଡ଼େ ପୁରା ରଖା ହେଇଛେ ଗଦା କରି କରି। ଦେଖ, ଫେର୍ ଧାନ୍ ଆନିକରି ଆସୁଛନ୍। ତ ଭାଇମାନେ ଦେଖି ପାରୁଛନ୍, ଇଟା ଧାନ୍କେ ଗଦେଇ ଦେଇଛୁଁ, ଆରୁ ଗାଡ଼ି ତ ଠକି ଦେଲା। ଗାଡ଼ିକେ ତିନ୍ ଥର୍ କି ଚାର୍ ଥର୍ ମୁଇଁ ଫୋନ୍ କରି ଦେଖଲି ନା, ଭରା ଘିଲୁ ଗାଡ଼ି। ତ ଗାଡ଼ି ନାଇଁ ମିଲବାର୍ ନା ଭାଇ, ତ ଇ ପାଖ୍ରେ ଅଛେ ଧାନ୍। 1-2 ଘଣ୍ଟା ଜଗି ଦେଖସିଁ, ଗାଡ଼ି ଯଦି ନି ଆସ୍ଲା ବେଲେ ମୁଇଁ ଘରକେ ପଲାମି ନା ଭାଇ। ତ ଗାଇସ୍, କାମ୍ କରି କରି ପୁରା ହାଲିଆ ଲାଗଲା। ମୁଇଁ ବି ଥକି ଗଲି ନା। ଆର୍ ଚାଲ, ଇ ପାଖେ ଗଛ୍ ଅଛି, ଗଛ୍ ନେ ଟିକେ ରେଷ୍ଟ ନେବି। ତାପରେ ତ ରେଷ୍ଟ ନେଇଥିଲି, ଗାଡ଼ି ତ ନି ଆସି, ମୁଇଁ ଏଛନ୍ ପଲଉଛେଁ ନା ଘରକେ ଭାଇ। ଆର୍ ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍ କରବେ, କମେଣ୍ଟ କରବେ।